କେନ୍ତା ଅଛ? ମୁଇଁ ବଢ଼ିଆ ଅଛେଁ। ଆରୁ ମୁଇଁ ଇଟା ଆମର୍ ଭଟା ନେ ଇଟା ଅଛେଁ, ଆଉ ଇଟା ଓଷୋ ସ୍ପ୍ରେ କରୁଛେଁ, ଦେଖି ପାରୁଥିବେ ଓଷୋ ସ୍ପ୍ରେ କରୁଛେଁ। କାଏଁ ଯେ ନା ଆମର୍ ଇନ କିଡ଼ା ଖୁବ୍ ଲାଗିଥିଲା, ତ ସେ ଆଜି ଓଷୋ ସ୍ପ୍ରେ କରେଇଛେଁ। ହାଲତ ପୁରା ଖରାପ୍, ବିଲକୁଲ ପୁରା ଖରାପ୍ ହାଲତ ନେ, ଟିକେ ବି ହାଲତ ତାକତ୍ ନାଇଁନ ମୋର୍ ଦେହ ନେ। ଆରୁ ଯେନ୍ ଖରା କରୁଛେ ଆରୁ ବାପରେ, ଯେନ୍ ଖରା ଯେନ୍ ମାରୁଛେ। ଚାଲ ତମକୁ ସବୁ ଦେଖଉଛେଁ ମୁଇଁ ଆମର୍ ଭଟା କେନ୍ତା ଅଛେ। ଦେଖ, ଇଟା ଆମର୍ ଭଟା, ଇଟା ଆମର୍ ଭଟା ଇଟା। ଆରୁ ମତେ ହିଁ କରା ପଡ଼ବା, ଆର୍ କେନ୍ କରବା? ତ କାଁ କର୍ମା, ଭାଗ୍ୟ ହେନ୍ତା ହିଁ ଅଛେ। ତ ପ୍ଲିଜ୍ ମତେ ଟିକେ ସପୋର୍ଟ କରୁନ୍, ଭିଡ଼ିଓ ବି ଦେଖବେ, ନାଇଁ ଭୁଲବେ ଦେଖବାଟା। ଆରୁ ଭଲ୍ ଲାଗଲା କି ନାଇଁ ଲାଗଲା? ଏଇଟା ଆମର୍ ଭଟା, ଇନ ସବୁ କିଡ଼ା ମାନେ ଲାଗିଯାଇଥିଲା, ବହୁତ କିଡ଼ା ଲାଗିଥିଲା, ପତର୍ ସବୁ ଝଡ଼ି ଝଡ଼ି ଯାଇଥିଲା। ମଝିନେ ପୁରା ପତର୍ ଝଡ଼ି ଯାଇଥିଲା, ଇନ ପତର୍ ଟିକେ ଇଟା ଚଲବା, ଠିକ୍ ଅଛେ। ମଝିନେ ପୁରା ପତର୍ ଝଡ଼ି ଯାଇଥିଲା। ଆରୁ ଇଟା ଉନ୍ଦା ଲୋକଟା, ଇଟା ଆମର୍ଟା, ଇଟା ହଉଛେ ଗଭର୍ନମେଣ୍ଟ ପ୍ଲଟ୍। ଆରୁ ଇନ ଆମେ କରିଥିଲୁ, ଦେଖିପାରୁଥିବେ। ଆମେ ଇଟା ଆର୍ ଉପରେ ଠିଆ ହଉଛେଁ, ଆର୍ ଇଟା ମୁଡ଼େ ମୁଡ଼େ ଅଛେ, ମୋର୍ ମୁଡ଼େ ଅଛେ, ଦେଖ। ଦେଖ, ଇଟା ମୋର୍ ମୁଡ଼େ ଅଛେ ଇଟା। ଗଛ୍ ମୁଡ଼େ ଅଛେ। ଇଟା ଓଷୋ ସ୍ପ୍ରେ କରବାଟା ବହୁତ କଷ୍ଟ ହଉଛେ, ବହୁତ କଷ୍ଟ ହଉଛେ ଓଷୋ ସ୍ପ୍ରେ କରବାଟା। ଭାଇମାନେ, ବହୁତ ଖରା କରୁଛେ, ତ ମୁଇଁ ଯାଉଛେଁ ଘରକେ, ବହୁତ ଖରା କରୁଛେ। ତ ବୋଧେ ଟାଇମ୍ଟା 12 ପ୍ଲସ୍ ହେବାନ, ଆରୁ ମୁଇଁ ଇଟା ଟାଇମ୍ ବି ନାଇଁ ଦେଖବାର୍, ବୋଧେ ନାଇଁ କହୁଛେଁ। ଆରୁ ଖରା ବି ବହୁତ କଲାନ। ମୁଇଁ 7 ବଜେ ଆଇଥିନି, ଆର୍ ଭୋକ୍ ଖୁବ୍ କଲାକେ ଯାଉଛେଁ। ଆର୍ ନେକ୍ସଟ ଭିଡ଼ିଓ ଦେଖାହେମା। ଚଲୋ, ବାଏ।